ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଉ ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକାର ୱାର୍ଡ ନମ୍ବର 5ର ସୁନାରୀପଡ଼ା ଅଞ୍ଚଳରେ। ଦର୍ଶକ ବନ୍ଧୁ, ଆଉ ମୋର୍ ତ ଆପଣ ପେସା ଜାନିଛନ୍, ସାମ୍ବାଦିକତା ଏ। ଆଉ ମୁଇଁ ଯେନ୍ତା ଆଘରୁ ଆପଣକେ ବିଭିନ୍ନ ସମସ୍ୟା ଭିତ୍ତିକ ନ୍ୟୁଜ୍ ଦେଇକରି ଆଇଛେଁ, ତାର୍ ବାଦ ଆପଣ ବି ସେଟାକେ ଦେଖିଛନ୍, ଆଉ ବହୁତ ମାତ୍ରା ବି ଦେଖିଛନ୍, ଆଉ ମାନେ ପ୍ରଶଂସା ବି କରିଛନ୍। ଆମେ ବିଭିନ୍ନ ସମୟରେ ବିଭିନ୍ନ ସମସ୍ୟା ବିଷୟରେ, ଆମ ସୁନ୍ଦରଗଡ଼ର ସମସ୍ୟାନୁ ନେଇକରି, ତାର୍ ମାନେ ଆଞ୍ଚଲିକ ସମସ୍ୟାନୁ ନେଇକରି, ରାଜ୍ୟସ୍ତରୀୟନୁ ନେଇକରି, ଆମେ ଆନ୍ତର୍ଜାତୀୟନୁ ନେଇକରି ଜାତୀୟ ସ୍ତରୀୟ ସମସ୍ୟା ବିଷୟରେ ଆମେ ବିଭିନ୍ନ ସମୟରେ କଥା ହେଇଛୁଁ। ଦର୍ଶକ ବନ୍ଧୁ, ଏଖେନ୍ ଯେନ୍ତା ଆପଣମାନେ ଜାନୁଛନ୍, 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ। ଆଉ ଯେନ୍ତା କି ଚିରାଚରିତ ଯେନ୍ ରାଜନୈତିକ ଦଲ୍ ମାନେ ରାଜନୀତି କରୁଛନ୍ ଆଉ ମାନେ ନିଜର ପ୍ରାର୍ଥୀ ମାନକେ ଦେଇଛନ୍, ଆଉ ଆଘରୁ ଯେନ୍ତା ଆମେ ଅପିଲ କରୁଥିଲାଁ ଯେ ଭଲ୍ ଭଲ୍ ପ୍ରାର୍ଥୀ ଦିଆଯାଉ କହିକିରି, କିନ୍ତୁ ଆମର୍ ଅପିଲ ତ କୌଣସି ରାଜନୈତିକ ଦଲ୍ ନି ଶୁନଲେ। ତାର୍ ବାଦ ଆମେ ଯେନ୍ତା ଡିସ୍କସନ୍ କରଲାଁ ଯେ ମାନେ କୌଣସି ବିକଳ୍ପ ନିନ, ସେଥିର୍ ଲାଗି ଆପଣମାନେ କହେଲେ ଯେ ଆମେ ବାଧ୍ୟ ହେଇକିରି ସେ ରାଜନୈତିକ ଦଲ୍ ମାନକେ ଭୋଟ ଦଉଛୁଁ ଅଥବା ନୋଟାରେ ଭୋଟ ଦଉଛୁଁ କହିକିରି। ଗତ ନିର୍ବାଚନ 2019 ନିର୍ବାଚନରେ ବି ବହୁତ ଲୋକ୍ ନୋଟାରେ ଭୋଟ ଦେଇଥିଲେ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ଡିସାଇଡ୍ କରଲି ଯେ ମୁଇଁ ନିଜେ ନିର୍ବାଚନ ଲଢ଼ବି କହିକିରି। ଆଉ ସେତେବେଲେ ମୁଇଁ ଘୋଷଣା ବି କରଲି କିଛି ଦିନ ଆଘରୁ ଯେ ମୁଇଁ ନିର୍ବାଚନ ଲଢ଼ବି କହିକିରି। ଆଉ ନିଶ୍ଚିତ ଭାବରେ ଆପଣ ସେଟାକେ ସ୍ୱୀକାର ବି କରଲେ ଆଉ ପ୍ରଶଂସା ବି କରଲେ। ସେଥିର୍ ଲାଗି ମୁଇଁ ବିକଳ୍ପ ରୂପରେ ଆସଲି ଆଉ କହେଲି ଯେ ମୁଇଁ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ବିଧାନସଭା ପ୍ରାର୍ଥୀ ରୂପେ ନିର୍ବାଚନ ଲଢ଼ବି ସ୍ୱାଧୀନ ଭାବରେ। ଦର୍ଶକ ବନ୍ଧୁ, ସେଟା ତ ମୁଇଁ ଘୋଷଣା କରିଦେଇଛେଁ, ଆଗାମୀ ଦିନେ 2 ଦିନ ଭିତରେ ନମିନେସନ୍ ବି ହେଇଯିବା। ତାର୍ ବାଦ ମୁଇଁ ଆପଣକେ ଯେନ୍ତା କହିଥିଲି ଯେ ନମିନେସନ୍ କାଏମ ରହେଲା ବାଦ ଯାଇକରି ଆମେ ବିଧିବଦ୍ଧ ଭାବରେ ପ୍ରଚାର ପ୍ରସାର ଆରମ୍ଭ କର୍ମା। ଯେନ୍ତା କି ଏଖେନ୍ ମୁଇଁ ସୋସିଆଲ ମିଡ଼ିଆ ମାଧ୍ୟମରେ ଖାଲି ମୋର୍ ସପକ୍ଷରେ ମୁଇଁ ପ୍ରଚାର କରୁଛେଁ, ଆଉ ଆପଣକେ କେନ୍ତା ଲୋକମାନକେ ଭୋଟ ଦେବାର କଥା, କେନ୍ତା ପ୍ରାର୍ଥୀକେ ଭୋଟ ଦେବାର କଥା, ସେ ବିଷୟରେ ଆପଣକେ ମୁଇଁ ବତଉଛେଁ। ନିଶ୍ଚିତ ଭାବରେ ଆପଣଙ୍କର ନେ ଏଖେନ୍ ଲୋକମାନେ ପହଞ୍ଚୁଛନ୍, ପ୍ରାର୍ଥୀମାନେ, ବିଭିନ୍ନ ଦଲର ପ୍ରାର୍ଥୀମାନେ ନନ୍ ଅଫିସିଆଲ ଭାବରେ ପହଞ୍ଚୁଛନ୍, ଗାଁ ଗାଁ ଯାଉଛନ୍, ଆଉ ଆପଣକେ ମାନେ ଭୋଟ ଭିକ୍ଷା କରୁଛନ୍। ନିଶ୍ଚିତ ଭାବରେ ଆପଣ ବି ସେନେ ତାଙ୍କେ କ୍ୱେଶ୍ଚନ୍ ବି କରୁଛନ୍ ବିଭିନ୍ନ ସମସ୍ୟା ବିଷୟରେ, ଯେନ୍ତାକି ଆମର ସୁନ୍ଦରଗଡ଼ରେ ସମସ୍ୟା ଅଛେ, ଦାଦନ ସମସ୍ୟା ଅଛେ, ଆମର ସୁନ୍ଦରଗଡ଼ରେ ସମସ୍ୟା ଅଛେ, ବିସ୍ଥାପିତ ସମସ୍ୟା ଅଛେ, ଅନେକ ସମସ୍ୟା ଅଛେ, ଯେନ୍ତାକି ଗତ 15 ବରଷ ହେଲା ଦୂର ନି ହେଇ। ଯେନ୍ତା ଆପଣମାନେ ଦେଖୁଥିବେ ଯେ ଗତ 15 ବରଷ ହେଲାନ ବିଭିନ୍ନ ରାଜନୈତିକ ଦଲର ମାନେ ବିଧାୟକ ପ୍ରାର୍ଥୀ ଥିଲେ ଆଉ ବିଧାୟକ ହେଇକରି ବି ଥିଲେ, କିନ୍ତୁ ଇନେ ସୁନ୍ଦରଗଡ଼େ ଗୁଟେ ଜିନିଷ ଦେଖିକେ ଯେ ମିଲଲା, ଯେନ୍ ଦେଶର ଦୁସରା ଜାଗାଥି ବି ସେଟା ଦେଖିକେ ଯେ ମିଲଲା ଯେ ଦଲ ବଦଲ ରାଜନୀତି, ମାନେ ମୌକା ପରସ୍ତ ରାଜନୀତି। ମୌକା ମିଲଲେ ଆମେ ନିଜର ସ୍ୱାର୍ଥକେ ହିଁ ମହତ୍ୱ ଦେମା, ସେ ପ୍ରକାର ରାଜନୀତି ଇନେ ସାମ୍ନାଥି ଆସଲା। ଯେନ୍ତା ମୁଇଁ କହିଛେଁ, ବିଜେଡ଼ିରେ ଯେନ୍ ପ୍ରାର୍ଥୀ ଉଠିଛନ୍, ସେ କଂଗ୍ରେସ ଥି ଦୁଇ ଦୁଇ ଥର ଏମଏଲଏ ଭାବରେ ନିର୍ବାଚିତ ହେଇଥିଲେ, କଂଗ୍ରେସର ଏମଏଲଏ ଥିଲେ, କିନ୍ତୁ ତାର୍ ବାଦ ବିଜେଡ଼ିକେ ପଲାଇଲେ, ବିଜେଡ଼ି ଟିକେଟରେ ଠିଆ ହେଇଥିଲେ, ଗତ ବର୍ଷ ହାରିଗଲେ, ଏଖେନ୍ ଫେର୍ ନିର୍ବାଚନ ଲଢ଼ବେ କହିକିରି କହୁଛନ୍। ଆଉ ପାର୍ଟି ବି ଘୋଷଣା କରିଛେ, ତାଙ୍କେ ଟିକେଟ ଦେଇଛେ। ନିଶ୍ଚିତ ଭାବରେ ସେ ପ୍ରକାର କଂଗ୍ରେସରେ ଯେନ୍ ପ୍ରାର୍ଥୀ ଅଛନ୍, ସେ ବିଜେଡ଼ିରେ ଥିଲେ, ସେ ଯେନ୍ତା କି ହେମଗିର ଅଞ୍ଚଳର ହେମଗିର ମାନେ ପଞ୍ଚାୟତ ସମିତିର ଚେୟାରମ୍ୟାନ୍ ବି ଥିଲେ, ତାଙ୍କେ ବିଜେଡ଼ି ଆଡ଼ୁ ଚେୟାରମ୍ୟାନ୍ କରାଯାଇଥିଲା, କିନ୍ତୁ ସେ ଏଖେନ୍ କଂଗ୍ରେସରେ ଆସିଗଲେ ଆଉ ବିଧାୟକ ପ୍ରାର୍ଥୀ ରୂପେ ଠିଆ ହେଇଛନ୍ ଆଉ ନିର୍ବାଚନ ଲଢ଼ବେ। ନିଶ୍ଚିତ ଭାବରେ ସେ ପ୍ରକାର ବିଜେପିରେ ଯିଏ ଅଛନ୍, ପ୍ରାର୍ଥୀ ରୂପରେ ଏଖେନ୍ ଠିଆ ହେଇଛନ୍, ସେ ପହଲା ବିଜେଡ଼ିରେ ଥିଲେ, ଯେନ୍ତା କହିଛେଁ ଆଗରୁ ଏସଡିସି ଚେୟାରମ୍ୟାନ୍ ବି ଥିଲେ, ସ୍ପେସିଆଲ ଡେଭଲପମେଣ୍ଟ କାଉନସିଲର ଚେୟାରମ୍ୟାନ୍ ବି ଥିଲେ। ସେ ବିଜେଡ଼ି ଛାଡ଼ିକିରି ବିଜେପିରେ ଆଇଲେ ଗତ ଥର, ଆଉ ବିଜେପି ତାଙ୍କେ ଟିକେଟ୍ ଦେଇଦେଲା, ଆଉ ସେ ଭାଗ୍ୟବଶତଃ ଜିତି ବି ଗଲେ। ଇଟା ମୁଇଁ ସବୁଦିନ କହେସିଁ, ଆଜ୍ ବି କହୁଛେଁ। ଦର୍ଶକ ବନ୍ଧୁ, ଚିରାଚରିତ ରାଜନୈତିକ ଦଲର ନେତାମାନେ ଯେନ୍ ଅଛନ୍, ଆପଣକେ ଯେନ୍ ନେତୃତ୍ୱ ଦେବି କହୁଛନ୍, ସତରେ କାଣା ସେମାନେ ସତ୍ କହୁଛନ୍? ସତରେ କାଣା ଆପଣଙ୍କର ସାଙ୍ଗେ ସେମାନେ ଲୋୟାଲ ଆନ୍? କାଁ ଯେ କହୁଛେଁ ଦର୍ଶକ ବନ୍ଧୁ, ସେମାନଙ୍କର ଆଦର୍ଶ ନିନ। କାଁ ଯେ କହୁଛେଁ ଦର୍ଶକ ବନ୍ଧୁ, ସେମାନେ ଯେହେତୁ ଦଲ୍ ବଦଲିକିରି ଆଏସନ୍, ତାକେ ଆମେ କେନ୍ତା ବିଶ୍ୱାସ କର୍ମା ଯେ ଆଗାମୀ ଦିନ ଥି ସେମାନେ ସେ ପ୍ରକାର ରହେବେ କହିକିରି? ଆପଣ ଦେଖୁନ୍, ସେମାନେ ଏଖେନ୍ ପ୍ରଚାର ପ୍ରସାରରେ ମାତିଛନ୍। ଦର୍ଶକ ବନ୍ଧୁ, ସେମାନେ ନିଜେ କହୁଛନ୍ ଯେ ଗୁଣ୍ଡାଗର୍ଦି ବଢ଼ିଯାଇଛେ। ବିଜେଡ଼ିର ପ୍ରାର୍ଥୀ ଯିଏ ପ୍ରଚାର କରୁଛନ୍, ନିଶ୍ଚିତ ଭାବରେ ଦିନେ ଦୁଇ ଦିନ ଆଗରୁ ଦେଖିଥିବେ, ଗୁଟେ ଚ୍ୟାନେଲ୍‌ରେ ଇଣ୍ଟରଭ୍ୟୁ ଦଉଥିଲେ, ସେ କହେଲେ ଯେ ଏ ଗୁଣ୍ଡାଗର୍ଦି ବଢ଼ି ଯାଇଛେ ସୁନ୍ଦରଗଡ଼େ। ଭାବୁନ୍, ବିଜେଡି ଶାସନରେ ଗୁଣ୍ଡାଗର୍ଦି ବଢ଼ି ଯାଇଛେ, ଏଟା ବିଜେଡିର ପ୍ରାର୍ଥୀ କହୁଛନ୍। ଚିନ୍ତା କରୁନ୍, କାଣା ମାନେ ଆଉ କୁହାଯିବା? ସତ୍ କଥା, ମାନେ ଇନେ ମାନେ ବଢ଼ି ଯାଇଛେ ଆପଣଙ୍କର ମାଫିଆ ମାନଙ୍କର ମାନେ ପ୍ରାଦୁର୍ଭାବ। ସେଟା ବାଏଲ୍ ମାଫିଆ ହୁଅନ୍, ସେଟା କୋଇଲା ମାଫିଆ ହୁଅନ୍, ମଦ ମାଫିଆ ହୁଅନ୍। ଆଉ ମୋର୍ ଲଢ଼େଇ ଅଛେ ଦର୍ଶକ ବନ୍ଧୁ, ଇ ମଦ ମାଫିଆ, କୋଇଲା ମାଫିଆ, ଇ ଜମି ମାଫିଆ ମାନଙ୍କର୍ ସାଙ୍ଗେ ମୋର୍ ସିଧା ସିଧି ଲଢ଼େଇ ଆଏ। ଆପଣମାନେ ଭାବୁଥିବେ ଯେ ମୋର୍ ସାମ୍ନାଥି କଂଗ୍ରେସ, ବିଜେପି, ବିଜେଡି ଅଛନ୍ କହିକିରି, କିନ୍ତୁ ହେଟା ମିଛ୍ କଥା ଏ ଦର୍ଶକ ବନ୍ଧୁ, ହେଟା ଆପଣଙ୍କର ସାମ୍ନାଥି ଭ୍ରମ ରଖା ହଉଛେ। ଆପଣ ବି ଜାନିଥାଉନ୍ ଯେ ମାନେ ସମସ୍ତେ ମିଶିକିରି ଗୁଟେ ଆଁତ ପାୱାରର ରାଜନୀତି ସେମାନେ କରିକେ ଚାହୁଁଛନ୍। ଯେନ୍ ଆମର ଇନେ କୋଇଲା ରାଜନୀତି ଚାଲୁଛେ, କୋଇଲା ସିଣ୍ଡିକେଟ୍ କାମ କରୁଛେ, ସେଟାକେ ନିଜର ହାତେ ରଖିକେ ଯେ ସମସ୍ତେ ଏକ ହେଇଯେସନ୍ ସମୟ ପଡ଼ଲେ। ନିଶ୍ଚିତ ଭାବରେ ଆପଣ ଦେଖୁଥିବେ, ଆପଣ ଯାହାକେ ବି ଭୋଟ ଦଉନ୍, ଆପଣ ସେଟା ଜାନୁନ୍ ଯେ ସେଟା ଆପଣ ଯଦି କୌଣସି ଚିରାଚରିତ ରାଜନୈତିକ ଦଲକେ ଭୋଟ ଦେବେ, ହେଲେ ଆପଣ ସେଟା ଜାନୁନ୍ ଯେ କୋଇଲା ମାଫିଆକେ ଭୋଟ ଦଉଛନ୍, ଆପଣ ସେଟା ଜାନୁନ୍ ଯେ ମଦ ମାଫିଆକେ ଭୋଟ ଦଉଛନ୍, ଆପଣ ସେଟା ଜାନୁନ୍ ଯେ ଜମି ମାଫିଆକେ ଭୋଟ ଦଉଛନ୍। ଆପଣ କାଏଁ ଚାହୁଁଛନ୍ ଯେ କୋଇଲା ମାଫିଆର ପ୍ରତିନିଧିକେ ଭୋଟ ଦେବେ କହିକିରି? ଆପଣ କାଏଁ ଚାହୁଁଛନ୍ ଯେ ଜମି ମାଫିଆର ପ୍ରତିନିଧିକେ ଭୋଟ ଦେବେ କହିକିରି? ଆପଣ କାଏଁ ଚାହୁଁଛନ୍ ଯେ ଇ ମଦ ମାଫିଆର ପ୍ରତିନିଧିକେ ଆପଣ ଭୋଟ ଦେବେ କହିକିରି? ଆଉ ମତେ କହେବାର୍ ଦରକାର ନି ନ ଦର୍ଶକ ବନ୍ଧୁ, ଆପଣ ଜାନୁଛନ୍ କାହାର ପଛେ କେନ୍ ମାଫିଆ ଅଛେ କହିକିରି। ନିଶ୍ଚିତ ଭାବରେ ଯଦି ସେମାନେ ଅଲଗା ଅଲଗା ଥିତେ, ଯଦି ପାର୍ଟି ପାର୍ଟି ଅଲଗା ଥିତେ, ହେଲେ ନିଶ୍ଚିତ ଭାବରେ ଗୁଟେ କୁହାଯାଇ ପାରତା। କିନ୍ତୁ ଏଖେନ୍ ଇନେ ସାମ୍ନାଥି ସେମାନେ ପ୍ରାର୍ଥୀ ଦେଇ ଦେଇଛନ୍, ଆମେ କହୁଛନ୍ ଯେ ଇ ଦଲର, ଆମେ ସେ ଦଲର, ଆପଣଙ୍କର ସାମ୍ନାଥି ସେମାନେ ଭ୍ରମ ସୃଷ୍ଟି କରି ଦଉଛନ୍ ଆଉ ଲଢ଼ି ଯାଉଛନ୍। ଆପଣଙ୍କୁ ଏନ୍ତା ଲାଗୁଛେ ଯେ ସମସ୍ତେ ଅଲଗା ଅଲଗା ଦଲ୍ ଆଁତ, କିନ୍ତୁ ଯିଏ ଯେନ୍ ଦଲ୍ ଥି ଗୁଟେ କର୍ମୀ ଆଁତ, ସେମାନକେ ମୁଇଁ କହୁଛେଁ ଦର୍ଶକ ବନ୍ଧୁ ଯେ ଆପଣ ମାନେ ଆପଣ ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କରୁନ୍, ମାନେ କେନ୍ତା ସବୁ ଏକ ଆଁତ, ବିଜେଡି, ବିଜେପି ହଉ କି କଂଗ୍ରେସ ହଉ, ଏମାନେ ସମସ୍ତେ ସମାନ ଆଁତ। ଆପଣ ଦେଖୁନ୍, କିଛି ଦିନ ଆଗରୁ ରାଜ୍ୟସଭା ନିର୍ବାଚନ ହେଲା, ହେଲେ ଓଡ଼ିଶାନୁ ଗୁଟେ ସିଟ୍ ବଲି ଯାଉଥିଲା, ହେଲେ ବିଜେଡି ଆଉ ବିଜେପିର ସମର୍ଥନରେ ପ୍ରାର୍ଥୀ ଦେଲେ ଆଉ ପ୍ରାର୍ଥୀ ଜିତଲେ। ସେଟା ହଉଛନ୍ ଆମର ଅଶ୍ବିନୀ ବୈଷ୍ଣବ, ଯିଏକି ରେଲୱେ ମିନିଷ୍ଟର ଅଛନ୍। ତାଙ୍କେ ବିଜେଡି ବିଜେପି ମିଳିତ ଭାବରେ ପଠାଲେ। ଇନେ ଝଗଡ଼ା ହଉଥାନ୍ ନ ଆପଣ ତଲ୍ ସ୍ତରରେ ବିଜେପି ବିଜେପି କର୍ମୀମାନେ ମାରପିଟ ହଉଥାନ୍, କିନ୍ତୁ ଉପର ସ୍ତରରେ ଦେଖୁନ୍ ସମସ୍ତେ ଏକା ଆଁତ। ସେଟା ବିଜେପି, ବିଜେଡି ସମସ୍ତେ ସମାନ। କଂଗ୍ରେସ କାଁଜେ ସମାନ ଏ କହୁଛେ, ଇନେ ଯେତ୍କି ବି ଦୁର୍ନୀତି ହଉଛେ, କାଲି ଯେନ୍ତା କହିଲି ବିଜଲି ବନ୍ଦ ଦୁର୍ନୀତି କି ମଦ ମାଫିଆ ମାନଙ୍କର ପ୍ରାଦୁର୍ଭାବ ଯେନ୍ତା ବଢ଼ି ଯାଉଛେ, ସେଟାକେ ଅଟକେଇକେ ଯେ ନା କଂଗ୍ରେସ ଆଉଛେ, ନା ବିଜେପି ଆଉଛେ, ନା ବିଜେଡି ଆଉଛେ। ଆପଣ ଦେଖୁନ୍, ଯେତେବେଲେ ଗରିବ ଦୁଃଖୀର ହକ୍ ମରା ଯାଉଛେ, ସେତେବେଲେ କେହି ନି ଆଏବାର୍ ଦର୍ଶକ ବନ୍ଧୁ। କୌଣସି ରାଜନୈତିକ ଦଲ୍ ଆପଣଙ୍କର ସାମ୍ନାଥି ନି ଆଏବାର୍। ସେଟା ସରକାରୀ ଦଲ୍ ହଉ ୟା ବିରୋଧୀ ଦଲ୍ ବି ଆପଣକେ ହେଲ୍ପ ନି କରବାର୍ ଯେ ଆପଣଙ୍କର ହକ୍‌ର କଥା କହୁ। କାଁଜେ କହେବା? ନିଶ୍ଚିତ ଭାବରେ ସେମାନେ ଏଥିର୍ଲାଗି ନି କହେବାର୍ ଯେ ସେମାନେ ସମସ୍ତେ ସମାନ ଆତ୍। ମୁଇଁ ଯେନ୍ତା କହେଲି, ଆପଣ ଯେନ୍ ଚିରାଚରିତ ବିଜେଡି, ବିଜେପି ୟା କଂଗ୍ରେସ ଯାହାକେ ଭୋଟ ଦଉନ୍, ଆପଣ ସେ ମାଫିଆ ମାନଙ୍କର ପ୍ରତିନିଧିକେ ଭୋଟ ଦେବେ, କେହି ଆପଣଙ୍କର ଲାଗି ଆବାଜ ନି ଉଠାନ୍। ଆପଣ ଚିନ୍ତା କରୁନ୍, ଯେନ୍ କୋରୋନା ନାଁ ଥି ଯେନ୍ ଆପଣକେ ସରକାର ଭୋଟ ମାଗୁଛନ୍, ଯେନ୍ ପ୍ରତିନିଧି ମାନେ ଆପଣକେ ଭୋଟ ମାଗୁଛନ୍, ବିଭିନ୍ନ ରାଜନୈତିକ ଦଲର ପ୍ରତିନିଧି ମାନେ, କୋରୋନା ବେଲେ ଆମେ ଏନ୍ତା କରିଥିନୁ, ସେନ୍ତା କରିଥିନୁ, କିନ୍ତୁ ଗୁଟେ କଥାର ଜବାବ ଆପଣ ମାଗବେ, ଆଉ ମୁଇଁ ବି ମାଗୁଛେଁ ଇ ଭିଡିଓ ମାଧ୍ୟମରେ। ଯେନ୍ କୋରୋନା ବେଲେ ଲୋକ୍ ଘରୁ ନି ବାହାରୁଥିଲେ, ଲୋକ୍ ମରୁଥିଲେ, ଲୋକ୍ ଡରୁଥିଲେ, ସେ ଟାଇମ୍ ଥି ଯେନ୍ ସ୍ୱାସ୍ଥ୍ୟକର୍ମୀ ମାନକେ ଚାକିରି ଦିଆଗଲା, କାଏଁଯେ କି ହେତେବେଲେ ବେଶୀ ସ୍ୱାସ୍ଥ୍ୟକର୍ମୀ ଦରକାର ପଡ଼ଲା, ସ୍ୱାସ୍ଥ୍ୟ ସେବାରେ ଉନ୍ନତି ଆନବାର୍ ଲାଗି ମାନେ ସ୍ୱାସ୍ଥ୍ୟକର୍ମୀ ମାନକେ ଚାକିରି ଦିଆଗଲା ଇମିଡିଏଟ୍, ମାନେ ସେଟା ଯୁଦ୍ଧ ଭିତ୍ତିକ ହିସାବରେ, ମାନେ ସାଙ୍ଗେ ସାଙ୍ଗ ଜରୁରୀକାଳୀନ ଭିତ୍ତିକ ହିସାବରେ ଚାକିରି ଦିଆଗଲା। ଆଉ ପରେ କାଣା କରାଗଲା? ମଝିରେ ତ ତାଙ୍କେ ସମ୍ମାନିତ କୋରୋନା ଯୋଦ୍ଧା, କୋରୋନା ଯୋଦ୍ଧା କହିକିରି ମିଡିଆରେ ପ୍ରଚାରିତ କରାଗଲା। ନିଶ୍ଚିତ ଭାବରେ ସେମାନେ କୋରୋନା ଯୋଦ୍ଧା, ନିଜର ଜୀବନକେ ବାଜି ଲଗେଇକିରି ସେମାନେ କାମ କଲେ, ଆପଣଙ୍କର ସ୍ୱାସ୍ଥ୍ୟର ଯତ୍ନ ନେଲେ, ବହୁତ ଜୀବନ ବଚାଲେ। ହୁଏତ ସେକେଣ୍ଡ ୱେଭ୍‌ରେ ବହୁତ ଜୀବନ ପଲେଇ ଯାଇଥିତା, କିନ୍ତୁ ସେ ସ୍ୱାସ୍ଥ୍ୟକର୍ମୀ ମାନଙ୍କର ଲାଗି ଜୀବନ ବଚଲା। ସେଟା ଆମ୍ବୁଲାନ୍ସ ଡ୍ରାଇଭର ହଉତ୍, ସେ ନର୍ସ ହଉତ୍, ଏଏନ୍ଏମ୍ ହଉତ୍ ୟା ଅନ୍ୟ କୌଣସି ସ୍ୱାସ୍ଥ୍ୟକର୍ମୀ ହଉତ୍। କିନ୍ତୁ ପରବର୍ତ୍ତୀ ସମୟରେ କୋରୋନା ସରଲା ବାଦ ତାଙ୍କ ସାଙ୍ଗେ କରାଗଲା କାଣା? ତାଙ୍କେ ଚାକିରିନୁ ଛଟେଇ କରା ଦିଆଗଲା, ତାଙ୍କେ ଚାକିରିନୁ ବିତାଡ଼ିତ କରାଗଲା ସ୍ୱାସ୍ଥ୍ୟକର୍ମୀ ମାନକେ। ଭାବୁତ୍, ଚିନ୍ତା କରୁନ୍, ସେତେବେଲେ କିଏ ଚୁପ୍ ରହେଲା? ଆପଣଙ୍କର ଯେନ୍ ରାଜନୈତିକ ଦଲର ପ୍ରତିନିଧି ମାନେ ଅଛନ୍, ଯେନ୍ 15 ବରଷ ଶାସନ କଲେ, କଂଗ୍ରେସର ବିଧାୟକ, ବିଜେପିର ବିଧାୟକ ଆଉ ଅନ୍ୟ ବିଧାୟକ, ଯେନ୍ ମାନେ ନେତା ମାନେ ଆପଣକେ ଏଖେନ୍ ଭୋଟ ମାଗୁଛନ୍, ସେମାନେ ମୁହୁଁ ବନ୍ଦ କଲେ। ସେତେବେଲେ ସେ ଭାଇ ବହେନ ମାନଙ୍କର ଚାକିରି ପଲେଇଗଲା, ସେତେବେଲେ କାହିଁ ଥିଲେ ସେମାନେ? ଏଖେନ୍ ଯେ ସେମାନେ ବାର ଜାଗା ବୁଲୁଛନ୍, ଚାକିରି ଅନ୍ୱେଷଣ କରୁଛନ୍। ଦର୍ଶକ ବନ୍ଧୁ, ହେଥିଲାଗି କହେସିଁ ମୁଇଁ, ବେକାରୀ ସମସ୍ୟା ବଢ଼ିଛେ। ଯେନ୍ ଲୋକ୍ ବିପଦ ସମୟ ଥି ଆପଣକେ ସେବା କରିଛେ, ଆପଣଙ୍କର ଜୀବନ ବଞ୍ଚେଇଛେ, ତାକେ ଆପଣମାନେ ଚାକିରିନୁ ବାହାର କରିଦେଲେ, ଭାବୁନ୍ କେନ୍ତା ସରକାର ଚାଲିଛେ। ଆଉ ସବୁନୁ ଦୁଃଖ କଥା, ଯେନ୍ ଆମ ସ୍ଥାନୀୟ ଯେନ୍ ପ୍ରତିନିଧି ଅଛନ୍, ସେମାନେ ଚୁପ୍ ରହେଲେ। କାଏଁଯେ କି ସମସ୍ତେ ତ ସମାନ ଆତ ନା, କିଏ ତାଙ୍କର ହକ୍‌ର କଥା କେବେ କହିଛେ କି? ଏଖେନ୍ ଯେନ୍ତା ବେଲେ ପ୍ରଚାର କରି ଯାଉଛନ୍, ଲୋକମାନେ ଯେତେବେଲେ ମାନ୍ଦଲ ବଜେଇକିରି ସେ ପ୍ରାର୍ଥୀମାନକେ ସ୍ୱାଗତ କରୁଛନ୍ ନିଜର ଗାଁରେ, ଲୋକମାନେ ଯେତେବେଲେ ଗାଁ ଗାଁ ଯାଉଛନ୍ ପ୍ରାର୍ଥୀମାନେ ବେଲେ ଗୋଡ଼ ଧୋଉଛନ୍, ସେଟାକେ ମିଡ଼ିଆ ପ୍ରଚାର କରୁଛେ, ପିଆର୍ କରୁଛେ, ପବ୍ଲିକ ରିଲେସନ ଯେନ୍ଟା କହୁଛେ, ଜନସମ୍ପର୍କ କରଉଛେ ମିଡ଼ିଆ। ସେତେବେଲେ ମିଡ଼ିଆ କ୍ୱେଶ୍ଚନ୍ ପଚରଉଛେ କାଏଁ କି ଯେନ୍ ଘରେ ଗୋଡ଼ ଧୋଉଛନ୍ ଆପଣ, ପଖାଲ ଖାଉଛନ୍ ଆପଣ, ଯେନ୍ ମାନ୍ଦଲ ବଜେଇକିରି ଯେନ୍ ଗାଁର ଲୋକମାନେ ଆପଣକେ ମାନେ ସ୍ୱାଗତ କରୁଛନ୍, ସେନର୍ ଯେନ୍ ଛୁଆମାନଙ୍କର ଚାକିରି ଯେନ୍ କୋରୋନା ସମୟରେ ଗଲା, ଯେନ୍ ସ୍ୱାସ୍ଥ୍ୟକର୍ମୀ ହଉ ୟା ଅନ୍ୟ ଚାକିରି, ସେ ତାଙ୍କେ କେନ୍ତା ଥଇଥାନ କରାଯିବା କହିକିରି କେଭେ କେହି କ୍ୱେଶ୍ଚନ୍ କରିଛନ୍ କାଏଁ? କାଏଁଯେ କି ସାଧାରଣ ଲୋକର ମୁଡ୍‌ନୁ ଚିନ୍ତାଟାକେ ଦୂର କରିଛନ୍ ଆଉ ତାଙ୍କେ ମାନେ ସେନୁ ସେଟା ନୁହେଁ ତମର କୌଣସି ଧାରଣା, ତାଙ୍କର ସେନୁ ଗାୟବ କରିଦେଇଛନ୍ ଯେ ସେ ଛୁଆମାନଙ୍କର ଚାକିରି ଯାଇଛେ। କେତେ କେତେ ସ୍ୱାସ୍ଥ୍ୟକର୍ମୀର ଚାକିରି ଯାଇଛେ, ଯଦି ମୁଇଁ ମିଛ୍ କହୁଛେଁ କହୁତ୍, ଆଉ କାହାର କାହାର ଚାକିରି ଯାଇଛେ ସେ ଟାଇମ୍ ଥି ଆପଣ କହୁତ୍ ଯେ କୋରୋନା ଟାଇମ୍ ଥି ଆପଣ ସେବା ଦେଇଥିଲେ ଆଉ ପରବର୍ତ୍ତୀ ସମୟରେ ଆପଣକେ ଚାକିରିନୁ ବାହାର କରିଦେଲା। ସେ ଭାଇ ବହେନ ମାନକେ ମୋର ଅନୁରୋଧ ଅଛେ, ଏଖେନ୍ ସମୟ ଆସିଗଲା ଜବାବ ଦେବା। ଯେହେତୁ ଆପଣଙ୍କର ଚାକିରି ଗଲା ବେଲେ ମାନେ ଚୁପ୍ ରହେଲେ, ଆଜ୍ ଭୋଟ ମାଗି ଆଇଛନ୍, ତାଙ୍କେ ବିତାଡ଼ିତ କରୁନ୍ ଆପଣଙ୍କର ଗାଁନୁ। ଆଉ ଯଦି ନି କରବେ, ଆଗାମୀ ଦିନ ଥି ବି ଇ ପ୍ରକାର ହେବା। ଦରକାର ପଡ଼ଲେ ଆପଣକେ ଚାକିରି ରଖାଯିବା, ଦରକାର ପଡ଼ଲେ ଆପଣକେ ବିତାଡ଼ିତ କରାଯିବା। ଦର୍ଶକ ବନ୍ଧୁ, ହେମଗିରନୁ ଉଠିଛନ୍ କଂଗ୍ରେସର କର୍ମୀ, କଂଗ୍ରେସର ପ୍ରାର୍ଥିନୀ। ଭାବୁନ୍, ହେମଗିରରେ ଗୁଟେ ଆପଣଙ୍କର ଆମ୍ବୁଲାନ୍ସ ଡ୍ରାଇଭର ଥିଲେ, ତାଙ୍କେ ଚାକିରିନୁ ବାହାର କରିଦେଇଛନ୍। ତାଙ୍କର ମୁଇଁ ନ୍ୟୁଜ୍ ବି କରିଥିଲି, ଆପଣ ମୋର ପୁରୁଣା ଭିଡ଼ିଓ ଯାଇକରି ଦେଖିପାରୁନ୍। ଦେଖୁନ୍, ତାଙ୍କେ ଚାକିରିନୁ ବାହାର କରିଦେଲେ, ସେ ହାଇକୋର୍ଟ ଫାଇକୋର୍ଟ କେସ୍ କରଲେ, ରେଗୁଲାର ଚାକିରି ହେବାର କଥା। ତାଙ୍କେ କୋର୍ଟ ଅର୍ଡର ଦେଲା ଯେ ତାଙ୍କେ ରେଗୁଲାର ଚାକିରି ଦିଆଯାଉ। ସରକାର ମାନେ Health and Family Welfare Department କହଲା ଯେ ଆମେ ଚାକିରି ଦେଇ ନି ପାରୁଁ କହିକରି। କୋର୍ଟର ଅର୍ଡରକେ ସରକାର ନି ମାନବାର। ଭାବୁତ୍, ଆମର ସୁନ୍ଦରଗଡ଼ିଆର ହକ୍ ମାରୁଛନ୍। ସେଟା ବି ଆମର ବିସ୍ଥାପିତ ଅଞ୍ଚଳର ଯୁବକ ଆନ୍ ସେ, ତାଙ୍କର ଛୁଆ ପିଲା ଅଛନ୍, ତାଙ୍କେ ବିତାଡ଼ିତ କରିଦେଇଛନ୍। କାଏଁ ଯେ ତାଙ୍କେ ରେଗୁଲାର ଚାକିରି ଦିଆ ନି ଯିବାର କୋର୍ଟ ଅର୍ଡର ଦେଲା ବାଦ ବି। ଆଉ ହେମଗିରର ହେ ଡ୍ରାଇଭର ଭାଇର କଥା କିଏ ଉଠାବା କହୁଁ? ତାଇ ମାନେ କହୁଛନ୍ ଯେ ଆମେ ହେମଗିରର ବିକାଶ କରମୁ, ଟାଙ୍ଗରପାଲିର ବିକାଶ କରମୁ, ଲେଫ୍ରିପଡ଼ାର ବିକାଶ କରମୁ, ସୁନ୍ଦରଗଡ଼ ସଦର ବ୍ଲକର ବିକାଶ କରମୁ, ପୌରପାଳିକାର ବିକାଶ କରମୁ। କାଲି ତ ପୌରପାଳିକାର ଆପଣକେ ସରଜମିନ ତଦ କରି ଦେଖେଇ ଦେଇଛେଁ, ବିଜଲି ବନ୍ଦ ଆଉ ବାମ୍ନୀ ବନ୍ଦ, କେନ୍ତା ବିକାଶ କରୁଛନ୍। ଆଜ୍ ହେମଗିରର କଥା କହିଦେଲି, କେନ୍ତା ବିକାଶ କରିଛନ୍ କହିକିରି। ଆପଣଙ୍କର ସଦର ବ୍ଲକରେ କିରେଇର ଗୁଟେ ଭାଇ ଅଛନ୍, ହେଇ ଆମ୍ବୁଲାନ୍ସ ଡ୍ରାଇଭର ଥିଲେ, ତାଙ୍କେ ଚାକିରିନୁ ବାହାର କରି ଦିଆହେଇଛେ, ସେ ଇଲେକ୍ଟ୍ରିକ ଟେମ୍ପୁ ଘିନିକିରି ଚଲଉଛନ୍। ଇ ପ୍ରକାର ବିକାଶ ହେଇଛେ ଭାବୁନ୍, ସଦର ବ୍ଲକନୁ ନେଇକିରି ହେମଗିର ବ୍ଲକ। ଆଇଗରାକେ ଆପଣ ଭୋଟ ଦେବେ, ଯୁବକ ମାନେ ଜାଗି ଯାଉନ୍, ଯୁବତୀ ମାନେ ବି ଜାଗି ଯାଉନ୍। ଆଇଗରାକେ ପୁନର୍ବାର ଯଦି ଆପଣ ନିର୍ବାଚିତ କରବେ ଇ ପ୍ରକାର ହାତ ବନ୍ଧା ବିଧାୟକ ମାନକେ ନା, ହେଲେ ଆମକେ ପସ୍ତେଇ ପଡ଼ବା ଦର୍ଶକ ବନ୍ଧୁ। ଆପଣଙ୍କର ଚାକିରି ଗଲେ ବି ମାନେ ମୁହୁଁ ବନ୍ଦ କରିକିରି ରହେବେ, ଆପଣଙ୍କର ସାଙ୍ଗେ ଅନ୍ୟାୟ ହେଲେ ବି ଆପଣଙ୍କ ସାମ୍ନା ଥି ମାନେ ମୁହୁଁ ବନ୍ଦ କରିକି ରହେବେ, ସରକାରକେ ମୁହୁଁ ଖୁଲିକିରି କହି ନି ପାରନ୍। ସେଟା ବିଧାନସଭା ତ କଥା ଛାଡ଼ି ଦଉନ୍ ଆପଣମାନେ। ଇନେ ଜିଲ୍ଲାପାଳ ସାମ୍ନା ଥି ଆପଣଙ୍କର ହକ୍ ମାଗବାର ଲାଗି ମାନେ ସାହସ ନି କରନ୍। ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେ, ଆପଣକେ କାଣା କହେବି। ଆଉ ଇମାନେ ଖାଲି ଗାଁ ଗାଁ ଯାଇକିରି ପ୍ରଚାର କରୁଛନ୍। ଭାବୁନ୍, ମୁଇଁ ଖାଲି ଗାଁ ଗାଁ ଗଲେ ଯାଇକିରି ଆପଣ ଭୋଟ ଦେବେ କେଁ? ୟା ଗାଁ ଗାଁ ଗଲେ ଗୁଟେ ଯଦି ଏନ୍ତା ଯଦି ଆପଣଙ୍କର ଉପରେ ଯିଏ କିଛି କାମ ନି କରି ବରସ ବରସ, ଏଖେନ୍ ଆପଣଙ୍କର ଘର ଯାଇକିରି ପଖାଲ ଖାଇକିରି କି ମୁର୍ଦୁଙ୍ଗ ବଜେଇକିରି ସ୍ୱାଗତ କରୁତ୍, ହେନ୍ତା ଲୋକକେ ଆପଣମାନେ ଭୋଟ ଦେଇଦେବେ କେଁ? କିଛି ଦିନ ଆଗରୁ ଯେନ୍ତା ବାହାରିଥିଲା ହେମଗିର ବ୍ଲକରେ ପାଏନ୍ ପିଇକା ଯେ ନି ମିଲବା, ଡିଫଙ୍କ୍ଟ ହେଇକିରି ପଡ଼ିଛେ, ମାନେ ଇଏ ଆପଣଙ୍କର ସୋଲାର ୱାଟର ଫେସିଲିଟି। ଆପଣ ଭାବୁନ୍, ଝୁରିମାଲ ନେ ହେନ୍ତା ଗୁଟେ ସମସ୍ୟା ଥିଲା, ସେଟା ବି ଦେଖଲେ। ଆପଣଙ୍କର ଇଏ ଆପଣଙ୍କର ସଦର ବ୍ଲକରେ ଦେଖୁନ୍, ପାଏନ୍ ଆଉ ରାସ୍ତା ସମସ୍ୟା ସେଦିନ ପେପରରେ ବାହାରିଥିଲା। ଆଜ୍ ଆଉ ଗୁଟେ ଘଟଣା ବିଷୟରେ କହୁଛେଁ, ମାନେ କେନ୍ତା କରସନ୍। ସରକାର ଘୋଷଣା କରିଦେଲା ଆବାସ ଯୋଜନା, ଭେରି ଗୁଡ୍, ଭଲ୍ ଆଏ ଭାଇ। ସରକାର ଘୋଷଣା କରିଦେଲା ଯେ ସରକାରୀ ଜାଗା ମିଲବା, କିଛି ପଇସା ଦେଇକରି 1.5-2 ଡିସମିଲ୍ କେତେ ମିଲୁଥିଲା। ଆଜ୍ ପେପରରେ ବାହାରିଛେ, ଆପଣମାନେ ପଢ଼ି ପାରବେ। ଲୁହରାଢିପାର କଥା ଆଏ, ଆମର ପୌରପାଳିକା ଅଞ୍ଚଳର। ସେନର ଲୋକମାନକେ ସରକାର ଜାଗା ଦେଲା, ସେମାନେ ପଇସା ବି ଦେଲେ ସେ ଜାଗା ବାବଦରେ। ଗରିବ ମାନେ ଯେନୁ ହେଲେ ତାଙ୍କର ସଞ୍ଚୟ ଦେଲେ, ତାଙ୍କେ ଘର୍ ବନାବାର୍ ଲାଗି ଯେନ୍ ଆବାସ ଯୋଜନାରେ ସେଟା ବି ମିଲଲା। ସେମାନେ ଖୁସି ହେଲେ ଯେ ଆମକେ ଘର୍ ମିଲୁଛେ କହିକିରି। କିନ୍ତୁ ଆଜ୍ ପେପରରେ ବାହାରିଛେ ଯେ ସେଟା ତାଙ୍କର ମ୍ୟୁନିସିପାଲିଟି ନୋଟିସ୍ ଦେଇ ଦେଇଛେ, ଆପଣ ତାଙ୍କର ଘର୍ ବନା ବନ୍ଦ। ଭାବୁନ୍ କେନ୍ତା ଆପଣଙ୍କର ସାଙ୍ଗେ ହଉଛେ, ଗରିବ ଦୁଖୀ ଲୋକ୍ ସାଙ୍ଗେ କେନ୍ତା କରୁଛନ୍ ଆପଣଙ୍କର ସରକାର, ଯେନ୍ ଇ ବିଜେଡି, ବିଜେପି, କଂଗ୍ରେସ କେନ୍ତା କରୁଛେ ଭାବୁନ୍। କାଏଲ୍ ଆପଣକେ କହିଥିଲି, ବିଜେପି ହଉଛେ ଆମର କେନ୍ଦ୍ରରେ ବିଜେପିର ସରକାର ଅଛେ, ରାଜ୍ୟରେ ବିଜେଡି ସରକାର ଅଛେ। ଫିର୍ ବି ହେ ଗରିବ ଲୋକର ଘର୍ କାଁଜେ ଛିନୁଛ ଭାଇ ତମେ? ତାଙ୍କେ ସପନ ଦେଖେଇକିରି ତାଙ୍କେ ସେ ଘର୍ ଭଙ୍ଗେଇ ଦେଇଛନ୍, ସେମାନେ ଘର୍ ବନାମୁ କହିକିରି। ପୌରପାଳିକା ଆଦେଶ ଜାରି କରିଦେଇଛେ ଯେ ସ୍ଥଗିତ ରଖ ଘର୍ ବନା କହିକିରି। ଏଖେନ୍ ବର୍ଷା ଆସିଗଲେ ରହେବେ କେନେ? ତାର୍ ଜବାବ କିଏ ଦେବେ? ବିଜେଡିର ପ୍ରାର୍ଥୀ ଦେବେ, କଂଗ୍ରେସର ପ୍ରାର୍ଥୀ ଦେବେ, କି ବିଜେଡି ଯିଏ ସରକାର ଥି ଅଛନ୍ ତାଙ୍କର ପ୍ରାର୍ଥୀ ଦେବେ? କିଏ ଉତ୍ତର ଦେବା କହୁଁ ଦର୍ଶକ ବନ୍ଧୁ? ଆପଣକେ ଏନ୍ତା ହଇରାଣ କରସନ୍। କିନ୍ତୁ ରଙ୍ଗାଡିପା ଛକରେ ଜମି ମାଫିଆ ସରକାରୀ ଜମିନକେ କବଜା କରିକିରି ଗୁଟେ ନିର୍ଦ୍ଦିଷ୍ଟ ଦଲର ଗୁଟେ ପାୱାରଫୁଲ ନେତା ଆନସେ। କବଜା କରିକିରି ସେ ଜମିନକେ ମାର୍କେଟ କମ୍ପ୍ଲେକ୍ସ ବନେଇଦେଲେ। ଯେନ୍ ମାନେ କୃଷକ ମାନେ ଯେନେ ପନିପରିବା ବିକବାର କଥା, ସେ ଜାଗାକେ କବଜା କରିକିରି ଦୁକାନ କରିଦେଲେ। କିନ୍ତୁ ସେଟା ଅଟକାଲା ବେଲେ ପ୍ରଶାସନର ସାହସ ନି ହେଲା, ଆପଣଙ୍କର ଜିଲ୍ଲାପାଳର ସାହସ ନି ହେଲା, କି ଆପଣଙ୍କର ଯେନ୍ ବିଜେପି ବିଧାୟକର ସାହସ ନି ହେଲା, କି ଯେନ୍ ପୂର୍ବତନ ବିଜେଡି ବିଧାୟକ, କଂଗ୍ରେସର ବିଧାୟକ ଥିଲେ, ତାଙ୍କର ସାହସ ନି ହେଲା। ନିଶ୍ଚିତ ଭାବରେ କଂଗ୍ରେସ ତାର ବିଷୟରେ କମ୍ପ୍ଲେନ୍ କରିଥିଲା, ଏଟା କୁହାଯାଇ ପାରବା, ମୁଇଁ କାହାରି କଥା ନି ଲୁକାଏଁ। କିନ୍ତୁ ଭାବୁନ୍, ଦିନ ଦାହାଡ଼େ ରଙ୍ଗାଡ଼ିପା ଛକରେ ଇଲିଗାଲ ଭାବରେ ତିଆରି ହେଇଗଲା ମାର୍କେଟ କମ୍ପ୍ଲେକ୍ସ। ଇଲିଗାଲ ଭାବରେ ଗୁଟେ ଅଧିକାରୀ ଥିଲେ ସୁନ୍ଦରଗଡ଼ର, ସେ ମାଟି ଦେଇଛନ୍ ଇଲିଗାଲ ଭାବରେ, କିନ୍ତୁ ସେଟା ସ୍ଥଗିତ ଅଛେ, କାଏଁଯେ କି ପୁରା ଇଲିଗାଲ ଏ, ସେଟା ଲିଗାଲାଇଜ ହେଇ ନି ପାରି। ଭାବୁତ୍ କେନ୍ତା ହଉଛେ। କିନ୍ତୁ ଗରିବ ଦୁଖୀ ଲୋକ୍ ଘର୍ ବନେଇ ଯାଉଛନ୍, ସେଟାକେ ଆପଣ ଅଟକେଇ ଦଉଛନ୍। ବାରେ ତମର ନ୍ୟାୟ। ଆଉ ସେଥି ଆପଣଙ୍କର ବିଧାୟକ ପ୍ରାର୍ଥୀ ମାନେ ଚୁପ୍ ଅଛନ୍, ଯେନ୍ ମାନେ ସରକାର ଥି ଅଛନ୍, ଆଉ ଭୋଟ ମାଗି ଯାଉଛନ୍, ଆପଣ ମାନେ ଗୋଡ଼ ଧୋଉଛନ୍, ମୁର୍ଦୁଙ୍ଗ ବଜେଇକିରି ସ୍ୱାଗତ କରୁଛନ୍। କରୁଥାଉଁ, ଆପଣ ଏନ୍ତା ଯେନ୍ ସ୍ୱାଗତ କରୁଛନ୍ ଆଉ ମୁର୍ଦୁଙ୍ଗ ବଜେଇକିରି ସ୍ୱାଗତ କରୁଛନ୍, ଗୋଡ଼ ଧୋଇକିରି ସ୍ୱାଗତ କରୁଛନ୍ ନା, ହେତାର ମାନେ ଭୁକ୍ତଭୋଗୀ ହେଇକେ ଯେ ପଡୁଛେ ଆପଣକେ, ଆପଣଙ୍କର ଛୁଆ ମାନକେ ବେକାରୀ ସମସ୍ୟା ଭୋଗିକେ ଯେ ପଡୁଛେ, ଚାକିରି ନି ପାଇବାର ସେମାନେ। ଆପଣ ସାଧାରଣ ଲୋକ୍ ହିଁ ମାନେ ଦାୟୀ ଆତ୍ ଇମାନଙ୍କର ମାନେ ମନୋବଳକେ ବଢ଼େଇ କାଜେ। ଏଖେନ୍ ସମୟ ପଲେଇ ଆସଲା ଦର୍ଶକ ବନ୍ଧୁ, ଆପଣମାନେ ଜାଗି ଯାଉନ୍। ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ର ଲୋକ୍ ଜାଗି ଯାଉନ୍ ଯେ ଇମାନକେ ଆମେ ଏଖେନ୍ ତଡ଼ମା। ଇ ଚିରାଚରିତ ରାଜନୈତିକ ଦଲ ମାନକେ ଆମେ ଯଦି ନି ତରା କର୍ମା, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ପସ୍ତେଇ ପଡ଼ବା ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଫେର୍ କଥା ହେମା। ମୁଇଁ ତ କହୁଛେଁ, ଯଦି ପରିବର୍ତ୍ତନ ଆନବାର୍ ଅଛେ, ମତେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ବିଧାୟକ ରୂପରେ ନିର୍ବାଚିତ କରୁନ୍। ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ପରିବର୍ତ୍ତନ ଆନମା। ନିଶ୍ଚିତ ଭାବରେ ମୁଇଁ ଜିଲ୍ଲାପାଳ ହୁଅନ୍ତ କି ସରକାରର ସାମ୍ନାଥି ଆପଣଙ୍କର ଦାବିକେ ଠିକ୍ ଭାବରେ ଉପସ୍ଥାପନ କରବି। ଆପଣଙ୍କର ହକ୍, ସୁନ୍ଦରଗଡ଼ିଆର ହକ୍ ଯେନେ ଯିଏ ମାରୁଥିବା, ନିଶ୍ଚିତ ଭାବରେ ଆପଣଙ୍କର ହକ୍ ଲାଗି ମୁଇଁ ଲଢ଼ବି। ଆଉ ଇମାନଙ୍କର ବାଗିର୍ ହାତ ବାନ୍ଧିକିରି ନି ରହେ। କୋରୋନା ସମୟ ଥି ଯେନ୍ ଭାଇ ବହେନ୍ ମାନଙ୍କର ଚାକିରି ପଲେଇ ଯାଇଛେ ନା, ପ୍ରଥମେ ତାଙ୍କେ ଥଇଥାନ କରାଯିବା ଡିଏମଏଫ ଫଣ୍ଡ ମାଧ୍ୟମରେ। ମୁଇଁ ଯଦି ମିଛ୍ କହୁଛେଁ, ସେ ଡ୍ରାଇଭର ଭାଇକେ ପଚରେ ପକଉନ୍, ହେମଗିର ବ୍ଲକର, ସେ ଡ୍ରାଇଭର ଭାଇକେ ପଚରେ ପକଉନ୍, ସୁନ୍ଦରଗଡ଼ ସଦର ବ୍ଲକର, ଆପଣଙ୍କର କିରେଇ ଅଞ୍ଚଳର ଲୋକ୍ ଆନ୍, ସେ ଟେମ୍ପୁ ଚଲଉଛନ୍। ଭାବୁନ୍ ଇମାନେ କେନ୍ତା କରିଛନ୍, ଚୁପ୍ ରହିଛନ୍, ଆଉ ଡିଏମଏଫ ନୁ କମିଶନ ଖାଇକିରି ନିଜର ଖାଲି ସମ୍ପତ୍ତି ବଢ଼ଉଛନ୍, ଆଉ ପିସି ଖାଇକିରି ସମ୍ପତ୍ତି ବଢ଼ଉଛନ୍। ନିଶ୍ଚିତ ଭାବରେ ଆପଣଙ୍କର ଇଚ୍ଛା, ଯାହାକେ ବି ଭୋଟ ଦେଇପାରନ୍। ମୁଇଁ ତ ମୋର୍ ସପକ୍ଷରେ କହେବି ଯେ ମତେ ଭୋଟ ଦଉନ୍, ଆମେ ପରିବର୍ତ୍ତନ ଆନମା। ଆଉ ଯେତ୍କି କହେବି, ଯିବାର ଆଗରୁ ଫେର୍ କହେବି, ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଆଲୁ ବିଧାୟକ ରୂପେ ନିର୍ବାଚିତ କରୁନ୍। ଆଉ ଗୁଟେ କଥା କହୁଛେଁ ଦର୍ଶକ ବନ୍ଧୁ, ନିର୍ବାଚନ ଲଢ଼େଇ କାଜେ ପଇସା ଦରକାର, ଆପଣମାନେ ଆର୍ଥିକ ରୂପରେ ବି ସହଯୋଗ କରୁନ୍। ଆଉ ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ, ତାକେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ ପରିଚିତ ଲୋକକେ ପଠଉନ୍। ଆଉ ସପୋର୍ଟ କରିକେ ଚାହୁଁଛନ୍ ଯେ ଆପଣ ଯେନ୍ କଂଗ୍ରେସିଆ ଥାଉନ୍, ଆପଣ ବିଜେପିର ଥାଉନ୍, ଆପଣ ବିଜେଡ଼ିର ଥାଉନ୍, ଅନ୍ୟ କୌଣସି ଦଳର ଥାଉନ୍, ଆପଣ ସୁନ୍ଦରଗଡ଼ିଆ ହେଲେ ଆପଣ ସୁନ୍ଦରଗଡ଼ର ସେଣ୍ଟିମେଣ୍ଟ ବୁଝୁନ୍, ସୁନ୍ଦରଗଡ଼ର ବିକାଶ ଲାଗି କାମ କର୍ମା ଆମେ ମିଶିକିରି। ହେଥିର୍ ଲାଗି ଆପଣମାନେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।